ଜୁହାର, ମୁଇଁ ମୋନାଲିସା ଦାସ, ଆପଣମାନଙ୍କୁ ଆପଣଙ୍କର ଏକା ଚ୍ୟାନେଲ ଦାସ କ୍ରିଏସନରେ ସ୍ୱାଗତ କରୁଛେଁ। ଆଉ ଆଜି ଆମେ ବନାମା ଆମ ଯୁଗାଡ଼ ଆଇଟମ୍। ଯଦି ଭାତ ରାନ୍ଧିଛନ୍, ଓହଲି ଯାଇଛେ, ଆଉ ସେଟାକେ ମୋଡିଫାଏ କରିକରି ଟିକେ ଖାଇବାର ଇଚ୍ଛା ହଉଛେ, ଆଉ ଘରେ ଅଣ୍ଡା ଅଛେ ଆଉ କିଛି ଭେଜିଟେବୁଲ ଅଛେ, ତ ଆପଣ ଏଗ ଫ୍ରାଏଡ ରାଇସ୍ ବନେଇକରି ଖାଇ ପାରବେ। ତ ଚାଲୁନ୍, ମୁଇଁ ଆପଣଙ୍କୁ ପ୍ରୋସିଜିଓର ବତଉଛେ। ବହୁତ କ୍ୱିକ୍, ବହୁତ ସିମ୍ପଲ ଆଉ ବହୁତ ହି ୟମି ରେସିପି। ସମସ୍ତଙ୍କୁ ଖାଇବାର ଲାଗି ଇଟା ଭଲ୍ ଲାଗବା। ତ ଚାଲୁନ୍ ଦେଖମା, ଗ୍ୟାସ୍‌କେ ଯିମା, ମାନେ କିଚେନର ସେଟଅପ୍‌କେ ଯିମା ଆଉ ଦେଖମା ଅଣ୍ଡା ଫ୍ରାଏଡ ରାଇସ୍। ଚାଲୁନ୍ ଷ୍ଟାର୍ଟ କରମା ମୋର୍ ଅଣ୍ଡା ଫ୍ରାଏଡ ରାଇସ୍। ଗ୍ୟାସଟା ଅନ୍ କଲିନ, ଏଟା ମୋର୍ କଢ଼େଇ ବି ବସାଲିନ, ଏଥିରେ ନେମା ଟିକେ ତେଲ। ତେଲଟା ତାତି ଗଲାନ, ଏଥିରେ ପହଲା ପକାମା ଜିରା। ଜିରା ଫୁଟି ଗଲାନ, ଏବେ ପକାମା ପିଆଜ। ପିଆଜ ପରେ ଦେମି ଗାଜର, ଆଉ ତାର ସାଙ୍ଗେ ଦେମି ମଟର। ମୋର୍ ସ୍ପେଚୁଲା ଆସିଗଲାନ, ଯେନ୍ଟା ମୋର୍ ପାଖେ ନାଇଁ ଥାଇ, ଆଉ ଏଥର ବଲାଙ୍ଗୀର ଯାଇଥିଲି, ତେଣୁ ମୁଇଁ ନେଇକି ଆସିଛେ ଏଟା। ମୋର୍ ନାନୀ ବି, ଯେ କି ଭ୍ଲଗ ଷ୍ଟାର୍ଟ କରବା ବହୁତ ଜଲଦି ତାରଟା ବି, ସେ ବି ମତେ କମ୍ପ୍ଲେନ କଲା କି ଖର ଖର ବହୁତ କରୁଛେ ତୋରଟା, ଆଉ କାଠରଟା ନେବୁ ବଏଲା। ତ ମୁଇଁ ଏଥର ନେଇକି ଆସିଛେ। ଆଉ ଏଥିରେ ମୋର୍ ନନଷ୍ଟିକ୍ କଢ଼େଇ ଖରାପ ବି ନାଇଁ ହୁଏ। ଏଥିରେ ଟିକେ ଲୁଣ ଦେଲି, ମୁଇଁ ଅଧିକା ଟିକେ ଦେଇ ଦେଇଛେ, କାରଣ ଏଟା ଅଣ୍ଡା ବି ଆମେ ଏଥିରେ ପକାମା। ବହୁତ ସିମ୍ପଲ ଆଉ କ୍ୱିକ୍ ରେସିପି। ଆପଣଙ୍କର ଘରେ ଯଦି ଭାତ ବଞ୍ଚି ଯାଇଛେ ଆଉ ଆପଣଙ୍କୁ ଟେଷ୍ଟି କିଛି ସେଥିରେ ବନାବାର ଅଛେ, ତ ଆପଣ ଏଟା କ୍ୱିକଲି ବନେଇକିରି ଦେଇପାରବେ, ଛୁଆମାନେ ବି ବହୁତ ସଉକିରେ ଖାଇବେ। ଏବେ ଏଥିରେ ଅଣ୍ଡା ପକାମା। ଏକ୍ସଟ୍ରା କିଛି ମସଲା ଫସଲା ମୁଇଁ ଏଥିରେ ନାଇଁ ଦିଏ, ବିଲକୁଲ ଭଲ୍ ନାଇଁ ଲାଗେ। ପୁରା ପ୍ଲେନ୍ ସିମ୍ପଲ ରଖମା। ଅଣ୍ଡାଟା ଆମର ପୁରା ଭାଜି ହେଇଗଲାନ। ଏବେ ଏଥିରେ ଯେନ୍ ରାଇସଟା ଆମର ଥିଲା, ଭାତଟା ଯେନ୍ ରନ୍ଧା ହେଇଥିଲା, ସେଟା ମୁଇଁ ଏବେ ପକେଇଦେମି। ଏଟା ଭଲସେ ଗୁଲେଇ ଦେବେ। ପ୍ଲେନ୍ ସିମ୍ପଲ ଆଉ ଦମଦାର ରେସିପି। ପ୍ଲେନ୍ ଭାତ ଖାଇବାକେ ନାଇଁ ଇଚ୍ଛା ହେବା, ତ ଇଟା ବନେଇକିରି ଆରାମସେ ଖାଇ ପାରବେ। ଏନ୍ତା ଏଗ୍ ଫ୍ରାଇଡ୍ ରାଇସ୍ ବହୁତ ଜଲଦି ବନାବାର୍ ଲାଗି ମୋର୍ ଚ୍ୟାନେଲ୍ ଦାସ କ୍ରିଏସନ୍ କେ ସବସ୍କ୍ରାଇବ୍ କରୁନ୍। ଆଉ ମୁଲୁ ଶେଷ ଇ ଭିଡିଓ ଦେଖବେ, ଆପଣଙ୍କୁ ଜନା ପଡ଼ିଯିବା କି କେତେ ଜଲଦି ଏଗ୍ ଫ୍ରାଇଡ୍ ରାଇସ୍ ଆପଣ ଘରେ ବନେଇ ପାରବେ ଆଉ ଟେଷ୍ଟି ବାଲାଟା ବନେଇ ପାରବେ।